ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନକେ ମୋର୍ ସାଇରାମ ସମ୍ବଲପୁରୀ କଲେକ୍ସନରେ ଫେର୍ ଥରେ ସ୍ୱାଗତ ଜଣାଉଛେଁ। ଆଜି ଲୋ ପ୍ରାଇସ୍‌ର କିଛି ଶାଢ଼ୀ କଲେକ୍ସନ୍ ଦେଖମା, ଚାଲୁନ୍ ଦେଖମା। ଚାଲୁନ୍ ଦେଖମା, ଇଟା ଆମର ଆଜି ପହଲା କଲେକ୍ସନ୍ ଏ, ପିଙ୍କ ଆଉ ରେଡ୍ ଉପରେ ଅଛେ। ଇଟା ଦେଖୁନ୍ ତାର ବଡି ସାଇଡ୍। ଦେଖୁନ୍, ରେଡ୍ ଆଉ ଲାଇଟ୍ ପିଙ୍କର କଲର୍ କମ୍ବିନେସନ୍, ଇନେ ବ୍ଲାକ୍ ଅଛେ ଧଡ଼ିରେ। ଆଁଚଲ ସାଇଡ୍‌କେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ବ୍ଲାକ୍‌ରେ ଅଛେ, ଧଡ଼ି ବ୍ଲାକ୍‌ରେ ଅଛେ, ରେଡ୍ ଆଉ ପିଙ୍କର କଲର୍ କମ୍ବିନେସନ୍। ଏଥି ଆପଣମାନକେ ବ୍ଲାଉଜ ପିସ୍ ନାଇଁ ମିଲେ, କମ୍ ରେଞ୍ଜର। ଇତାର ପ୍ରାଇସ୍‌ଟା ହଉଛେ 2300। ଆଉ ଗୁଟେ କଲେକ୍ସନ୍ ଦେଖମା। ଦେଖୁନ୍, ଆଉ ଗୁଟେ କଲର୍, ଆଉ ଗୁଟେ କଲେକ୍ସନ୍ ଦେଖୁନ୍, ଗ୍ରୀନ୍ ଆଉ ହ୍ୱାଇଟ୍‌ର କଲର୍ କମ୍ବିନେସନ୍। ବର୍ଡରଟା ବି କେତେ ସୁନ୍ଦର ଲାଗୁଛେ। ତାର ଆଁଚଲ ସାଇଡ୍ ଦେଖିନେମା। ତାର ଆଁଚଲଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଚକ୍ର ଡିଜାଇନରେ ହେଇଛେ। ଏଥିର ପ୍ରାଇସ୍‌ଟା ହଉଛେ 2300। ଆଉ ଗୁଟେ ନୂଆ କଲେକ୍ସନ୍ ଦେଖମା, ଗ୍ରୀନ୍ ଆଉ ରେଡ୍‌ର। ଦେଖୁନ୍ ଆଁଚଲଟା କେତେ ସୁନ୍ଦର ହେଇଛେ। ଇନ ଠିକରି ଡିଜାଇନ ହେଇଛେ, ବ୍ଲାକ୍ ଆଉ ରେଡ୍‌ର କଲର୍ କମ୍ବିନେସନ୍। ତାର ବଡି ସାଇଡ୍‌ର ୱାର୍କକେ ଦେଖିନେମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇନ ଚକ୍ର ଡିଜାଇନରେ ହେଇଛେ, ଧଡ଼ିଟା ବି କେତେ ସୁନ୍ଦର ଲାଗୁଛେ। ଏଥିର ବି ପ୍ରାଇସ୍‌ଟା ହଉଛେ 2300। ଆଉ ଗୁଟେ କଲେକ୍ସନ୍ ଦେଖୁନ୍, ରେଡ୍ ଆଉ ବ୍ଲାକ୍‌ରେ। ଦେଖୁନ୍ ଆଁଚଲଟା କେତେ ସୁନ୍ଦର ଲାଗୁଛେ। ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଟେରାକୋଟା ଡିଜାଇନରେ ହେଇଛେ, ଧଡ଼ିଟା ବ୍ଲାକ୍‌ରେ ଆସି ଯାଉଛେ। ଏଥିର ବି ପ୍ରାଇସ୍‌ଟା 2300। ଆଉ ଗୁଟେ କଲେକ୍ସନ୍ ଦେଖମା, ରେଡ୍ ଆଉ କଫିର କଲର୍ କମ୍ବିନେସନ୍। ଟିକେ ଦେଖିନୁ କେତେ ସୁନ୍ଦର ଲାଗୁଛେ। କେନ୍ତା ଡିଜାଇନ ହେଇଛେ ହ୍ୱାଇଟ୍ ସୂତାରେ। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ବଡ଼ ବଡ଼ ଝୁଟି ଅଛେ, ଇନ ପତର ଡିଜାଇନ ହେଇଛେ, ଧଡ଼ିଟା ବି କେତେ ସୁନ୍ଦର ଲାଗୁଛେ। ଏଥିର ବି ପ୍ରାଇସ୍‌ଟା ହଉଛେ 2300। ଆଉ ଗୁଟେ ଦେଖମା, ଅରେଞ୍ଜ ଆଉ କଫିର କଲର୍ କମ୍ବିନେସନ୍। ତାର ଆଁଚଲକେ ଦେଖିନଉନ୍, ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଆଁଚଲ ଆଉ ବଡିକେ ସାଙ୍ଗେ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେନ୍ତା ପତର ଡିଜାଇନରେ ହେଇଛେ, ଧଡ଼ିଟା ବି ଚଉଡ଼ାରେ ଅଛେ। ଏଥିର ବି ପ୍ରାଇସ୍‌ଟା ହଉଛେ 2300। ଆଉ ଗୁଟେ କଲର୍ କମ୍ବିନେସନ୍ ଦେଖମା, ବ୍ଲୁ ଆଉ ଗ୍ରେର କଲର୍ କମ୍ବିନେସନ୍। ତାର ଆଁଚଲକେ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, ହାଫ୍ ହାଫ୍‌ରେ ଅଛେ, ଇଟା ବ୍ଲୁରେ ଅଛେ, ଇଟା ହ୍ୱାଇଟ୍ ଆଉ ୟେଲୋ କଲର୍ କମ୍ବିନେସନ୍ ହେଇଛେ, ଧଡ଼ିଟା ରେଡ୍‌ରେ ଅଛେ। ଏଥିର ବି ପ୍ରାଇସ୍‌ଟା ହଉଛେ 2300। ଆଉ ଗୁଟେ ଦେଖମା, କଫି ଆଉ ରେଡ୍‌ର କଲର୍ କମ୍ବିନେସନ୍। ଏଟା କେତେ ସୁନ୍ଦର ଦେଖା ଯାଉଛେ। ଏଟା ଠିକରି ଡିଜାଇନ ହେଇଛେ, ଇନ ଫୁଲ ଗୁଟେ ଗୁଟେ ହେଇଛେ, ଇନ ଲହରୀ କାମର ଡିଜାଇନ ହେଇଛେ। ଧଡ଼ିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖମା। ବଡି ସାଇଡ୍‌ର ୱାର୍କକେ ଦେଖୁନ୍, କଫିରେ ରେଡ୍ କଲର୍ କମ୍ବିନେସନ୍ କେତେ ସୁନ୍ଦର ଦେଖା ଯାଉଛେ। ଏଥିର ପ୍ରାଇସ୍‌ଟା ହଉଛେ 2300। ଆଉ ଗୁଟେ ଦେଖମା, ଗ୍ରୀନ୍ ଆଉ ହ୍ୱାଇଟ୍ ର କଲର କମ୍ବିନେସନ୍। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇନ କଇଁଛ ଡିଜାଇନ ରେ ହେଇଛେ। ଇଟା ହ୍ୱାଇଟ୍ ରେ ବକ୍ସ ପ୍ୟାଟର୍ନ ରେ ହେଇଛେ। ଧଡ଼ିଟା ବି ରୁଦ୍ରାକ୍ଷ ଧଡ଼ି ହେଇଛେ। ତାର ଆଁଚଲ ସାଇଡ୍ କେ ଦେଖିନେମା। ଦେଖୁନ୍, କେଡ଼େଟେ ଚକ୍ର ଅଛେ, ଇନ ମୟୂର ଡିଜାଇନ ହେଇଛେ। ଏଥିର ପ୍ରାଇସ୍ ଟା ହଉଛେ 2500। ଆଉ ଗୁଟେ କଲର ଦେଖମା, ଆଉ ଗୁଟେ ଡିଜାଇନ ସପ୍ଟା ପ୍ୟାଟର୍ନ ରେ ଅଛେ। ଲାଇଟ୍ କଲର ହ୍ୱାଇଟ୍ ରେ ଆଉ ବ୍ଲୁ ର କଲର କମ୍ବିନେସନ୍। ଦେଖୁନ୍ ତାର ବଡି ସାଇଡ୍ ର ୱାର୍କ କେ, କେନ୍ତା ସପ୍ଟା ଡିଜାଇନ ରେ ହେଇଛେ। ତାର ଆଁଚଲ ସାଇଡ୍ କେ ଦେଖିନେମା। ଆଁଚଲ ସାଇଡ୍ କେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଥିର ପ୍ରାଇସ୍ ଟା ହଉଛେ 2300। ଆଉ ଗୁଟେ କଲର କମ୍ବିନେସନ୍ ଦେଖିନେମା। ଦେଖୁନ୍, କଫି ଆଉ ୟେଲୋ ର କଲର କମ୍ବିନେସନ୍। ତାର ଆଁଚଲ ସାଇଡ୍ କେ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ। ତାର ଆଁଚଲ କେ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ଏଟା ଆପଣମାନେ ବିହାଘରିଆ ଲାଗି ନେଲେ ଯୁଡ଼ା ଯୁଡ଼ା ବି ପାଇଯିବେ। ଯାହାକେ ଯୁଡ଼େ ବି ଦରକାର ଥିବା, ତାଙ୍କୁ ମିଲିଯିବା, ହେଇ 2300ରେ ପାଇଯିବେ। ଆଉ ଗୁଟେ ଇଏ ଦେଖମା, କଲେକ୍ସନ୍ ଦେଖମା। ଗ୍ରୀନ୍ ଆଉ ମେରୁନ୍ ର କଲର କମ୍ବିନେସନ୍। ଦେଖୁନ୍, ଗ୍ରୀନ୍ ରେ କେନ୍ତା ଠିକରି ଠିକରି ହେଇଛେ ତାର ବଡି ସାଇଡ୍ ର ୱାର୍କ ଟା। ଧଡ଼ିଟା ମେରୁନ୍ ରେ ଅଛେ। ତାର ଆଁଚଲ କେ ଦେଖିନେମା। ଆଁଚଲଟା ଦେଖୁନ୍, କେତେ ସୁନ୍ଦର ହେଇଛେ। ଏଥି ବି ଆପଣମାନକୁ ଯୁଡ଼ା ମିଲିଯିବା। ଏଥି ବି ଆପଣମାନକେ ଯୁଡ଼ା ମିଲିଯିବା। ଆଉ ଅନଲାଇନ୍ ବି ପରଚେଜ। ଏଥିର ପ୍ରାଇସ୍ ଟା ହଉଛେ 2300। ଆଉ ଗୁଟେ କଲର ଦେଖମା, ଆଉ ଗୁଟେ ଶାଢ଼ୀ ଦେଖମା, ରେଡ୍ ଆଉ ଲାଇଟ୍ ପିଙ୍କ ର କଲର କମ୍ବିନେସନ୍। ତାର ଆଁଚଲ ସାଇଡ୍ କେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଲାଇଟ୍ ପିଙ୍କ, ରେଡ୍, ବ୍ଲାକ୍ ର କଲର କମ୍ବିନେସନ୍। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ଦେଖୁନ୍, ତାର ବଡି ସାଇଡ୍ ର ୱାର୍କ କେ କେତେ ସୁନ୍ଦର ଦେଖା ଯାଉଛେ। ଏଥି ବି ଆପଣମାନେ ଯୁଡ଼ା ପାଇଯିବେ। ଏଥିର ପ୍ରାଇସ୍ ଟା ହଉଛେ 2300। ଆଉ ଗୁଟେ ଦେଖମା। ଯେନ୍ଟା ପସନ୍ଦ ଲାଗୁଥିବା ସ୍କ୍ରିନସଟ୍ ନେବେ, ହ୍ୱାଟ୍ସଆପ୍ ରେ ପଠାବେ କି କେନ୍ ଜାଗାରୁ ଦେଖୁଛ, କଲର କମେଣ୍ଟ କରବେ। କଫି ଆଉ ବ୍ରାଉନ୍ ର କଲର କମ୍ବିନେସନ୍ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍। ତାର ଆଁଚଲ କେ ଦେଖିନେମା। ତାର ଆଁଚଲ ଆଉ ବଡି କେ ସାଙ୍ଗେ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ। ମେରୁନ୍ ଆଉ ବ୍ରାଉନ୍ ର କଲର କମ୍ବିନେସନ୍। ଏଥି ବି ଆପଣମାନକେ ଯୁଡ଼ା ମିଲିଯିବା। ଏଥିର ପ୍ରାଇସ୍ ଟା ହଉଛେ 2300। ଆଉ ଗୁଟେ ଦେଖମା, ଗ୍ରୀନ୍ ଆଉ ରେଡ୍ ର କଲର କମ୍ବିନେସନ୍। ଦେଖୁନ୍ ଆଁଚଲଟା କେତେ ସୁନ୍ଦର ଦେଖା ଯାଉଛେ। ଏତେ କମ୍ ଦାମ ରେ ଶାଢ଼ୀ କେନ୍ଥିନୁ ବି ନାଇଁ ପାନ୍। ଦେଖୁନ୍, ତାର ବଡି ଆଉ ଆଁଚଲ କେ ସାଙ୍ଗେ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍। ଏଥି ବି ଆପଣମାନେ ଯୁଡ଼ା ପାଇଯିବେ। ଏଥିର ପ୍ରାଇସ୍ ଟା ହଉଛେ 2300। ଆଉ ଗୁଟେ ଦେଖମା, କଫି ଆଉ ରେଡ୍ ର କଲର କମ୍ବିନେସନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ, 3D colour ରେ ହେଇଛେ। ଦେଖୁନ୍, ବଡି ସାଇଡ୍ ର ୱାର୍କ କେ କେତେ ସୁନ୍ଦର ଦେଖା ଯାଉଛେ। ବକ୍ସ ପ୍ୟାଟର୍ନ ରେ ହେଇଛେ, ଫୁଲ ଅଛେ, ଧଡ଼ିଟା ବି ରୁଦ୍ରାକ୍ଷ ଧଡ଼ି ହେଇଛେ, ରେଡ୍ ରେ କେତେ ସୁନ୍ଦର ଦେଖା ଯାଉଛେ। ତାର ଆଁଚଲ ସାଇଡ୍ କେ ଦେଖିନମା। ତାର ଆଁଚଲ ସାଇଡ୍ କେ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ। ଏଥି ବି ଆପଣମାନକେ ଯୁଡ଼ା ମିଲିଯିବା। ଏଥିର ପ୍ରାଇସ୍ ଟା ହଉଛେ 2300। ଇଥିର୍ ବି ପ୍ରାଇସଟା ହଉଛେ 2300। ଆଉ ଗୁଟେ ଦେଖମା, ଇଟା ହାଫ୍ ହାଫ୍‌ରେ ଅଛେ, ଗ୍ରୀନ୍ ଆଉ ରେଡ୍ କଲର୍‌ର କମ୍ବିନେସନ୍। ଦେଖୁନ୍, ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ରେଡ୍ ଆଉ ଗ୍ରୀନ୍ ଆଉ ହ୍ୱାଇଟ୍‌ର କଲର୍ କମ୍ବିନେସନ୍ ହେଇଛେ, ପୁରା ଚଉଡ଼ା ବର୍ଡର ବାଗି ଦେଖାଯାଉଛେ। ତାର ଆଁଚଲ ସାଇଡ୍‌ର ୱାର୍କକେ ଦେଖମା। ତାର ଆଁଚଲ ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ଏଥି ବି ଆପଣମାନକେ ଯୁଡ଼ା ମିଲିଯିବା। ଏଥିର୍ ବି ପ୍ରାଇସଟା ହଉଛେ 2300। ଆଉ ଗୁଟେ ଦେଖମା, କଫି ଆଉ ରେଡ୍‌ର କଲର୍ କମ୍ବିନେସନ୍। ଦେଖୁନ୍, ଆଁଚଲ ଆଉ ବଡିଟା ସାଙ୍ଗେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। କଫି ଆଉ ରେଡ୍‌ର କଲର୍ କମ୍ବିନେସନ୍। ତାର ବଡି ସାଇଡ୍‌ର ୱାର୍କକେ ଦେଖମା। ଦେଖୁନ୍, ତାର ବଡି ସାଇଡ୍‌ର ୱାର୍କଟା କେତେ ସୁନ୍ଦର ଦେଖାଯାଉଛେ। ଏଥି ବି ଆପଣମାନକେ ଯୁଡ଼ା ମିଲିଯିବା। ଏଥିର୍ ପ୍ରାଇସଟା ହଉଛେ 2300। ଆଉ ଗୁଟେ ଦେଖମା କଲେକ୍ସନ୍। ଦେଖୁନ୍, ଗ୍ରେ ଆଉ ସୁମତି କଲର୍ ଆଉ ମେରୁନ୍‌ର କଲର୍ କମ୍ବିନେସନ୍। ଦେଖୁନ୍, ତାର ବଡି ସାଇଡ୍‌ର ୱାର୍କକେ କେତେ ସୁନ୍ଦର ଦେଖାଯାଉଛେ। ପସନ୍ଦ ଲାଗଲେ ସ୍କ୍ରିନସଟ୍ ନଉଥିବେ। ଆଁଚଲ ଆଉ ବଡିକେ ସାଙ୍ଗେ ଦେଖୁନ୍, କେତେ ସୁନ୍ଦର ଲାଗୁଛେ କଲର୍ କମ୍ବିନେସନ୍‌ଟା। ଏଥି ବି ଆପଣମାନେ ଯୁଡ଼ା ପାଇଯିବେ। ଏଥିର୍ ବି ପ୍ରାଇସଟା ହଉଛେ 2300। ଆଉ ଗୁଟେ ଦେଖମା ନୂଆ କଲେକ୍ସନ୍, ଯେନ୍ଟା କି ସପ୍ଟା ଡିଜାଇନରେ ଅଛେ ଇଟା ବି। ଦେଖୁନ୍, ଖୁଲୁନ୍ ସାର୍‌କି କେତେ ସୁନ୍ଦର ଲାଗଲାନ। ଦେଖୁନ୍, ତାର ବଡି ସାଇଡ୍‌ର ୱାର୍କକେ କେନ୍ତା ସପ୍ଟା ପ୍ୟାଟର୍ନରେ ହେଇଛେ। ପୁରା ଲାଇଟ୍ ପିଙ୍କ ଆଉ ରେଡ୍‌ର କଲର୍ କମ୍ବିନେସନ୍। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ ଯେ। ତାର ଆଁଚଲକେ ଦେଖିନେମା, ଆଁଚଲଟା ବି କେତେ ସୁନ୍ଦର ହେଇଛେ, ବଡ଼ଟେ ଆଁଚଲ ହେଇଛେ। ଦେଖୁନ୍, ଆଁଚଲଟା ବି କେତେ ବଡ଼ଟେ ଅଛେ। ଏଥି ବି ଆପଣମାନକେ ଯୁଡ଼ା ମିଲିଯିବା। ଏଥିର୍ ବି ପ୍ରାଇସଟା ହଉଛେ 2300 ଟଙ୍କା। ଆଉ ଗୁଟେ ନୂଆ କଲେକ୍ସନ୍ ଦେଖମା। ଦେଖୁନ୍, ରେଡ୍ ଆଉ ବ୍ରାଉନ୍‌ର କଲର୍ କମ୍ବିନେସନ୍। ଦେଖୁନ୍, ଆଁଚଲ ଆଉ ବଡିଟା ସାଙ୍ଗେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ପୁରା ଘର ଘର ପ୍ୟାଟର୍ନରେ ହେଇଛେ। ଆଁଚଲଟା ବି ଠିକଡ଼ି ଡିଜାଇନରେ ହେଇଛେ। ଏଥି ବଡି ସାଇଡ୍‌ର ୱାର୍କକେ ଦେଖିନେମା। ଏଥି ବି ଆପଣମାନକେ ଯୁଡ଼ା ମିଲିଯିବା। ଏଥିର୍ ବି ପ୍ରାଇସଟା ହଉଛେ 2300। ଆଉ ଗୁଟେ ନୂଆ କଲେକ୍ସନ୍ ଦେଖମା, କଫି ଆଉ ରେଡ୍‌ର 3D ଡିଜାଇନରେ ହେଇଛେ, ବହୁତ ଲାଇଟ୍ ଆସବା। ଦେଖୁନ୍, ତାର ଆଁଚଲଟା କେତେ ସୁନ୍ଦର ଲାଗୁଛେ। ଆଁଚଲ ଆଉ ବଡିକେ ସାଙ୍ଗେ ଦେଖୁନ୍, କଲର୍ କମ୍ବିନେସନ୍ କେତେ ସୁନ୍ଦର ଦିଶୁଛେ ଯେ। ତାର ବଡି ସାଇଡ୍‌ର ୱାର୍କକେ ଦେଖମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେନ୍ତା ତ୍ରିଶୂଲ ଡିଜାଇନରେ ହେଇଛେ ଯେ, କେନ୍ତା ବଢ଼ିଆ ଦେଖାଯାଉଛେ। ଧଡ଼ିଟା ବି ରୁଦ୍ରାକ୍ଷ ଧଡ଼ି ହେଇଛେ। ଏଥି ବି ଯୁଡ଼ା ମିଲିଯିବା। ଏଥିର୍ ବି ପ୍ରାଇସଟା ହଉଛେ 2300। ଆମର୍ ଭିଡିଓର ଆଜି ଲାଷ୍ଟ ଶାଢ଼ୀ ଦେଖମା। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, ହ୍ୱାଇଟ୍ ଆଉ ବ୍ଲୁର କଲର୍ କମ୍ବିନେସନ୍, ଧଡ଼ିଟା ବ୍ଲାକ୍‌ରେ ଅଛେ। ତାର ଆଁଚଲକେ ଦେଖିନେମା। ଆଁଚଲକେ ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ ଯେ। ଚକ୍ର ପ୍ୟାଟର୍ନରେ ହେଇଛେ, କଇଁଛ ଡିଜାଇନରେ ହେଇଛେ। ଏଥି ବି ଆପଣମାନକେ ଯୁଡ଼ା ମିଲିଯିବା। ଏଥିର୍ ପ୍ରାଇସଟା ବି ହଉଛେ 2300। ଆମର୍ ଭିଡିଓର ଶାଢ଼ୀମାନେ ଦେଖଲେ, କେନ୍ତା ଲାଗଲା କମେଣ୍ଟ ଦ୍ୱାରା ଜଣାବେ। ଭଲ୍ ଲାଗିଥିଲେ ଲାଇକ୍ କରବେ, କମେଣ୍ଟ କରବେ, କିଏ କେନ୍ ଜାଗାରୁ ଦେଖୁଛନ୍ ଯେ। ଯେନ୍ଟା ଭଲ୍ ଲାଗବା ସ୍କ୍ରିନସଟ୍ କରବେ, ହ୍ୱାଟ୍ସଆପରେ ପଠାବେ। ଆମର୍ ହ୍ୱାଟ୍ସଆପ୍ ନମ୍ବର ଶୋ ହଉଛେ, ଆଭେଲେବୁଲ୍ ଥିଲେ ଫୋନ୍ ପେ କରବେ, ଏଡ୍ରେସ୍ ଦେବେ, ଆମେ ପୋଷ୍ଟରେ ପଠାମୁ, କିଛି ବି ଅସୁବିଧା ନାଇଁ ହୁଏ। ଡରବାର କିଛି ବି ନାଇନ। ଆଜି ଲାଗି ଏତ୍କି। ଜୁହାର, ଜୟ ମା ସମଲେଇ। ଫେର୍ ଦେଖାମା ନେକ୍ସଟ ଭିଡିଓରେ।